ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। କେନ୍ଦ୍ର କୃଷି ଆଉ କୃଷକ କଲ୍ୟାଣ ମନ୍ତ୍ରୀ ଶିବରାଜ ସିଂ ଚୌହାନ ଆଏଜ୍ ଓଡ଼ିଶା ଆସୁଛନ୍। କୃଷକମାନକର କମାନି ବଢ଼ାବାର, ପୋଷଣ ସୁରକ୍ଷାକେ ସୁନିଶ୍ଚିତ କରବାର ଆଉ ଜୈବିକ ଚାଷକେ ତହକାବାର ବାବଦ୍ ଭିନ୍ ଭିନ୍ କାର୍ଯ୍ୟକ୍ରମଥି ସେ ଭାଗ ନେବେ। ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷନ ହେବାର୍କେ ଥିବା ମଡ଼ିଆ ଦିବସ ଉଦ୍ଘାଟନୀ ସଭାଥି ଶ୍ରୀ ଚୌହାନ ମୁଖ୍ୟ ଅତିଥି ଭାବେ ଯୋଗ ଦେବେ। ଇ ଅବସରେ ଓଡ଼ିଶା ସହିତେ ସବୁ ଦେଶେ ଶ୍ରୀଅନ୍ନ ଉତ୍ପାଦନ, ପ୍ରକ୍ରିୟାକରଣ ଆଉ ବ୍ୟବହାରକେ ତହକାବା ଲାଗି କେନ୍ଦ୍ର ସରକାରଙ୍କର ଚେରେଷ୍ଟା ବାବଦେ ଆଲୋଚନା ହେବା। ବେଲବୁଡ଼େ ଶ୍ରୀ ଚୌହାନ କଟକ ବିଦ୍ୟାଧରପୁର କେନ୍ଦ୍ରୀୟ ଧାନ ଗବେଷଣା କେନ୍ଦ୍ରନ ହେବାର୍କେ ଥିବା ବୈଠକଥି ଅଧ୍ୟକ୍ଷତା କରବେ। ବୈଠକଥି ପ୍ରଧାନମନ୍ତ୍ରୀ ଧନଧାନ୍ୟ କୃଷି ଯୋଜନା, ଦାଏଲ ଆତ୍ମନିର୍ଭରତା ମିଶନ ଆଉ ଜାତୀୟ ଜୈବିକ କୃଷି ଅଭିଯାନର କାର୍ଯ୍ୟକାରିତାର ସମୀକ୍ଷା କରବେ। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଆଏବାକାଏଲ୍ ମତଦାନ ହେବା। ଏଥିର୍ ଲାଗି ଗଲାକାଏଲ୍ନୁ ପ୍ରଚାର ଶେଷ ହେଇଛେ। ବିଧାନସଭା କ୍ଷେତ୍ରନ 2,48,256 ଜନ ଭୋଟର ସେମାନକର ମତାଧିକାର ସାବ୍ୟସ୍ତ କରବେ। ଆଏବାକାଏଲ୍ ସକାଲର 7 ବଜେନୁ ଉପରବେଲା 5 ବଜେ ତକ୍ ଭୋଟ ହେବା। ନକ୍ସଲ ପ୍ରଭାବିତ 47ଟା ବୁଥ୍ନ 4 ବଜେ ତକ୍ ଭୋଟ ଗ୍ରହଣ କରାଯିବା। ଆଏବା 14 ତାରିଖ ଶୁକ୍ରବାର ଦିନ ଭୋଟ ଗଣତି ହେଇକରି ଫଲାଫଲ ବାହାରିବା। ନିର୍ବାଚନ ପ୍ରକ୍ରିୟା ଶାନ୍ତି ଶୃଙ୍ଖଳାର ସହିତ କରବାର୍ ଲାଗି ପ୍ରଶାସନ ତରଫୁ ସବୁ ପ୍ରକାରର ସୁରକ୍ଷା ବ୍ୟବସ୍ଥା କରାଯାଇଛି ବୋଲି ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଆର୍ ଏସ୍ ଗୋପାଲନ ସୂଚନା ଦେଇଛନ୍। ନୂଆପଡ଼ା ଉପନିର୍ବାଚନରେ ଅନ୍ୟ ଜିଲ୍ଲାରୁ ଯେଉଁମାନେ ଯାଇଛନ୍ତି, ସମସ୍ତେ ଜିଲ୍ଲା ଛାଡ଼ି ଦେଇଛନ୍ତି। ସେଇଟା ଛାଡ଼ିବାକୁ ଆଦେଶ କରାଯାଇଛି, ଛାଡୁଛନ୍ତି। ଆମେ ଆଶା କରୁଛୁ, ସବୁ ଦୃଷ୍ଟିରୁ ସବୁ ବ୍ୟବସ୍ଥା ଆମେ ଠିକ୍ କରିଦେଇଛୁ। ଆମେ ଆଶା କରୁଛୁ ସବୁ ପୋଲିଂ ଶାନ୍ତି ଶୃଙ୍ଖଳାରେ ହେବ, ଲୋକ ବହୁ ସଂଖ୍ୟାରେ ମତଦାନ କରିବେ ବୋଲି ଆମେ ଆଶା କରୁଛୁ। 57 ସେନ୍ସିଟିଭ ବୁଥ ଅଛି। ସବୁ ବୁଥର ଆମର ପୋଲିସ ବ୍ୟବସ୍ଥା କରାଯାଇଛି, ମାନେ ସବୁ ବୁଥର 14 ସେଣ୍ଟ୍ରାଲ ଆର୍ମଡ ପୋଲିସ ଦିଆଯାଇଛି। ତେଣୁ ଆମେ ଆଶା କରୁଛୁ କୌଣସି ଲ ଆଣ୍ଡ ଅର୍ଡର ଶାନ୍ତି ଶୃଙ୍ଖଳାରେ ହଉ ବୋଲି ଆଶା କରୁଛୁ। ସିଆଡ଼େ ନୂଆପଡ଼ା ପୁଲିସ ତରଫୁ କଣ୍ଟ୍ରୋଲ ରୁମ୍ ଖୋଲାଯିବାର ସହିତ ଦୁଇଟା ମୋବାଇଲ ନମ୍ବର ଭିଲ୍ ଜାରି କରାଯାଇଛି। କଟକ ବକ୍ସିବଜାର ଆପାର୍ଟମେଣ୍ଟ ବାଲକୋନି ଧସକିବାର ଘଟଣାଥି ତିନି ଜଣଙ୍କର ଜୀବନ ଯାଇଥିବାର ବେଲେ ଚାରି ଜଣ ଜବର ଜଖମ ହେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଘଟଣା ଲାଗି ପରିବାର ଲୋକକୁ ସମବେଦନା ଜନାବାର ସହିତ ମୃତକମାନଙ୍କର ପରିବାର ଲୋକକୁ 4 ଲାଖ ଟଙ୍କା ଲେଖା ଅନୁକମ୍ପାମୂଳକ ସାହାଯ୍ୟ ଘୋଷଣା କରିଛନ୍। ଜାତୀୟ ସାମ୍ବାଦିକ କଲ୍ୟାଣ ବୋର୍ଡ ତରଫୁ ଭୁବନେଶ୍ୱର ଜୟଦେବ ଭବନଠାନେ ଆଏବା 16 ତାରିଖ ଦିନ ଜାତୀୟ ପ୍ରେସ୍ ଦିବସ 2025 ପାଳନ କରାଯିବା। ଜାତୀୟ ସାମାଜିକ କଲ୍ୟାଣ ବୋର୍ଡ ଅଧ୍ୟକ୍ଷ ଦୀପକ ମାଲବ୍ୟଙ୍କର ପୌରୋହିତ୍ୟ ହେବାକେ ଥିବା କାର୍ଯ୍ୟକ୍ରମଥି ଓଡ଼ିଶା ଉଚ୍ଚ ନ୍ୟାୟାଳୟର ବରିଷ୍ଠ ବିଚାରପତି, ମନ୍ତ୍ରିମଣ୍ଡଳର ସଦସ୍ୟ, ବିଧାୟକ, ପ୍ରଶାସକ ଆଉ ବରିଷ୍ଠ ସାମ୍ବାଦିକମାନେ ଯୋଗ ଦେବେ। ପୁଷ୍ଟିକର ଖାଦ୍ୟ ମଡ଼ିଆର ବ୍ୟବହାର ଆଉ ପ୍ରଚାର ପ୍ରସାରକେ ତହକାବାର ଲାଗି 2023 ମସିହାନୁ ନଭେମ୍ବର 10 ତାରିଖ ଦିନକେ ରାଇଜେ ମଡ଼ିଆ ଦିବସ ଭାବେ ପାଳନ କରାଯାଉଛେ। ରାଜ୍ୟ ସରକାରଙ୍କ ମିଲେଟ୍ ମିଶନର ଇଟା ଗୁଟେ ଅଂଶ ଆଏ। ମଡ଼ିଆ ଦିବସ ପାଳନ ଅବସରେ ଆଏଜ୍ ରାଜ୍ୟର ଭିନ୍ ଭିନ୍ ଜାଗାନ କାର୍ଯ୍ୟକ୍ରମମାନ ହେବା। ଇନ ଜନେଇ ଦିଆଯାଇପାରେ ଯେ ମିଲେଟ୍ ଉତ୍ପାଦନ ଆର୍ ବ୍ୟବହାରକାରୀମାନକୁ ତହକାବାର ଲାଗି 2017 ମସିହାଥି ରାଇଜେ ମିଲେଟ୍ ମିଶନ ମୂଲ ହେଇଥିଲା। ଶାନ୍ତି ଆଉ ବିକାଶ ଲାଗି ଆଏଜ୍ ସାରା ପୁର୍ଥିନ ବିଶ୍ୱ ବିଜ୍ଞାନ ଦିବସ ପାଳନ କରାଯାଉଛେ। ସମାଜନ ବିଜ୍ଞାନର ଗୁରୁତ୍ୱପୂର୍ଣ୍ଣ ଭୂମିକା ବାବଦେ ଲୋକକୁ ସଚେତନ କରବାର ସହିତ ଶାନ୍ତି ଆଉ ନିରନ୍ତର ବିକାଶ ଲାଗି ବିଜ୍ଞାନର ବ୍ୟବହାର ଉପରେ ଜୋର ଦିଆଯାଉଛେ। ଫି ଦିନିଆ ଜୀବନନ ବିଜ୍ଞାନର ବ୍ୟବହାର, ଇତାର ସହିତ ଲୋକଙ୍କର ଯୁଡ଼ି ହେବାରଟା ଆଉ ବିଜ୍ଞାନ ଦିଗେ ଜାତୀୟ ଆନ୍ତର୍ଜାତୀୟ ସ୍ତରର ପ୍ରତିବଦ୍ଧତାକେ ତହକାବା ଲାଗି 2001 ମସିହାନୁ ଆଜିର ଦିନକେ ବିଶ୍ୱ ବିଜ୍ଞାନ ଦିବସ ଭାବେ ପାଳନ କରବାରକେ ୟୁନେସ୍କୋ ତରଫୁ ଘୋଷଣା କରାଯାଇଥିଲା। ରାଜ୍ୟ ପର୍ଯ୍ୟଟନ ବିଭାଗର ସଚିବ ବଲୱନ୍ତ ସିଂ ଗଲାକାଏଲ୍ ବୁର୍ଲା ଆଉ ହୀରାକୁଦନ ହୀରାକୁଦ ମାଷ୍ଟର ପ୍ଲାନ୍ ପ୍ରକଳ୍ପ କାମର ସମୀକ୍ଷା କରିଛନ୍। ମାଷ୍ଟର ପ୍ଲାନ୍ କାମକେ ତୁର୍ତି ସାରବାରକେ ଶ୍ରୀ ସିଂ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ସୂଚନା ଅନୁସାରେ ପ୍ରକଳ୍ପଥି ହୀରାକୁଦନ ବୈଷୟିକ ଶକ୍ତି କେନ୍ଦ୍ର ଆଉ ଖଣି ସଂଗ୍ରହାଳୟ ଖୋଲାଯିବା। ହୀରାକୁଦ ଡ୍ୟାମ୍ର ଦୁହି ପ୍ରବେଶ ପଥନ ଏରାଇଭାଲ ପଏଣ୍ଟ ରହେବା, ସେନ ଏଣ୍ଟ୍ରି ଗେଟ୍, ପାର୍କିଂ ସୁବିଧା, ଟିକେଟ କାଉଣ୍ଟର, ଫୁଡ୍ କୋର୍ଟ ଭିଲ୍ ରହେବା। ଗଲାକାଏଲ୍ ସମୀକ୍ଷା ବେଲେ ଜିଲ୍ଲାପାଳ ସିଦ୍ଧେଶ୍ୱର ବଲିରାମ ବୋନ୍ଦର, ସମ୍ବଲପୁର ମହାନଗର ନିଗମ କମିଶନର ରେହାନ ଖେତ୍ରୀ ଆଉ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ଭିକମପାଲି ଉଚ୍ଚ ବିଦ୍ୟାଳୟ ଖେଲ ପଡ଼ିଆନ 2 ଦିନିଆ ଜିଲ୍ଲା ସ୍ତରୀୟ ଖେଲକୁଦ ପ୍ରତିଯୋଗିତା ଉଦଯାପିତ ହେଇଯାଇଛେ। ଜିଲ୍ଲା ଶାରୀରିକ ଶିକ୍ଷା ଅଧିକାରୀ ବିମଲ ତାଣ୍ଡିଙ୍କର ଦେଖରେଖଥି ହେଇଥିବା ପ୍ରତିଯୋଗିତାଥି ଜିଲ୍ଲାର ଭିନ୍ ଭିନ୍ ବ୍ଲକନୁ 130 ଜଣ ଛାତ୍ରଛାତ୍ରୀ ଭାଗ ନେଇଥିଲେ। ସେମାନଙ୍କର ଭିତରୁ ସଫଲ ହେଇଥିବା 25 ଜଣ ପ୍ରତିଯୋଗୀ ଆଏବା 11 ତାରିଖନୁ ବାଲେଶ୍ୱରନ ହେବାରକେ ଥିବା ରାଜ୍ୟସ୍ତରୀୟ ପ୍ରତିଯୋଗିତା ଲାଗି ମନୋନୀତ ହେଇଛନ୍। ପାଣିପାଗ। ରାଜ୍ୟେ ଆଏବା 2 ଦିନ ଭିତରେ ରାତିର୍ ତାପମାତ୍ରା 2ନୁ 3 ଡିଗ୍ରୀ କମିପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଇ ସମିଆଥି ରାଜ୍ୟେ ପାଗ ସୁଖା ରହେବା। ରାଜ୍ୟର ଭିତରିଆ ଇଲାକା ସହିତ ପଶ୍ଚିମ ଓଡ଼ିଶାର କେତେଟା ଜାଗାନ କୁହୁଡ଼ି ଦେଖାଦେବା। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବଜିକରି 2 ମିନିଟ୍ ଥି। ଜୁହାର।